ଫୁଲ୍ କେକ୍ ଖାଇବେ ତିନିଟା। ନିନି, ବାବୁ ଆର୍ ଆମର୍ ସେ ନନି ଆଇଛେ କିନି, ମୋର୍ ଦିଅର୍ ଘରର୍। ଫୁଲ୍ ରଖିଥିଲେ ତିନ୍ ଲୋକ୍ ତିନିଟା ଖାଇମୁ ବୋଲି। ଏଟା ବାବୁକେ ରଖି ଦଉଛନ୍। ହଁ, ଦେ, ଦେ, ଦେ। ହଁ, ଚଲବା। ହେନଟା ଭଲ୍ ଲାଗୁଥିଲା କେକ୍ ନାଇଁ ଫିରି? ଚକୋଲେଟ୍ ସେନ୍ତା ହେଇଥିଲା। ଚକୋଲେଟ୍, ଚକୋଲେଟ୍ ଦେଖ। ଚକୋଲେଟ୍ ଗୋ ମା। ନାଇଁ, ମୁଇଁ ଖାଏ, ମୁଇଁ କେନେ କାଟି କୁଚେ ଜି। ନାଇଁ କରବା ତାହେଲେ? ଆଉ ଟିକେ ଟିକେ କେତେ ଏଇଟା। ହେଡ଼େ ବଡ଼ଟା। ଦୁଇ ଫାଲ କରମି। ବାଗୋ। ଉଡ଼ି ଯାଉଛେ ନା ପୁରା। ହଁ, ଏତ୍କି ଏତ୍କି ଖାଇ ତ ହେଟା ଖାଇବ ଯେ, ପୂଜା ସେଉ ବୁନ୍ଦି ଖାଇବ ଯେ। ସେ ତୁଇ ଆର୍ କିଛି ନି ଖାଉନୁ ହେ। ଦେଖ ନା। ଖାଉନୁ। କହ। ଫିର୍ ଆଜ୍ଞା ଅଛନ୍ ବାରିଆଡ଼େ, ନାଇଁ ଦେମା। କେନେ ଅଛନ୍, ଚାଲ ଦେଖବ ରେ ପିଲେ। ପେପର ପଢୁଛନ୍ ଗୋ। ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଆମର୍ ଚ୍ୟାନେଲ୍ ସୁଲିଆ ବୁଢ଼ା ସମ୍ବଲପୁରୀ ବ୍ଲଗ୍‌କେ ମୁଇଁ ତୁଲସୀ ସ୍ୱାଗତ କରୁଛେଁ ଆଜିର୍ ଗୁଟେ ନୂଆ ଫ୍ରେଶ୍ ବ୍ଲଗ୍ ଭିଡ଼ିଓରେ। ଚାଲୁନ୍ ଆଜିର୍ ବ୍ଲଗ୍ ଭିଡ଼ିଓକେ ଇନୁ ଷ୍ଟାର୍ଟ କରିଦେମାନ। ଟାଇମ୍ ହେଇଗଲାନ, 8 ବାଜିଗଲାନ। ମୋର୍ ତ ଇଟା ଗଧା ପଧା ସରିଗଲାନ। ପୂଜା ପାଠ ନି କରବାର୍ ଥି, ପୂଜା ପାଠ କରିଦେମା। ରନ୍ଧା ବଢ଼ା ସିଆଡ଼େ ଫିର୍ ନାନୀ କରୁଛନ୍, ଭାତ୍ ହେଇ ଆସଲାନ, କାଁ ହେଲେ ଦାଏଲ୍ ନନ୍ତା ଶାଗ୍ ରାନ୍ଧମା ଆର୍ କାଣା। ଆରୁ ହେଟା ଦେଖ, ଦେଖ, ଆର୍ ନିନି ଫିର୍ ଝିଲ୍ଲି ମୁଢ଼ି, ମିଲ୍ଲି ମୁଢ଼ି, ଚକୋଲେଟ୍ ତାର୍ ଗିଫ୍ଟ ପାଇଲା, ତାର୍ ମାନେ ତ ଖାଉଥିବା ନ। ଆରୁ ନି କହନା, ତାର୍ ପୁଅ ଦେଇଥିଲେ ଚକୋଲେଟ୍, ସେ ଆମର୍ ନନି ଯେନ୍ ଆଇଛେ, ମୋର୍ ବଡ଼େଇ ଝି, ମୋର୍ ଦିଅର୍ ଘରର୍, ସେ ନିନି ଆନି ଦେଇଛେ, ଫିର୍ ଚକୋଲେଟ୍ ଆନି ଦେଇଥିଲା ହେଟା। ବେଲେ ସେ ତ ନି ଜାନି ନିନିର ବାର୍ଥଡେ ବୋଲିକରି, ତାର୍ ସାଙ୍ଗର ବାର୍ଥଡେ ଥିଲା ଯେ ଆଏଲା, ଯେନ୍ତା ରହେବୁ ବେଲ୍ ଲାଗି ରହେଲା। ଆରୁ ନି ରହେ, କିଛି ନି ଆନି ନିନି ଲାଗି ବୋଲୁଥିଲା। ହେଟା ଗୁଟେ ଫିର୍ ଗିଫ୍ଟ। ଦେଖୁଁ, ଦେଖୁଁ, ଏଇଟା ଦେଖେଇ ଦେ। ଇଟା ଗୁଟେ ଫିର୍ ପାଇଛେ। ଆରୁ ଏବେ ପହେଲା ପହେଲା ଆମେ ବାବୁର ବାର୍ଥଡେ କଲା ବେଲେ 2006 ସାଲେ ତ ଖାଲି ହେନ୍ତା କିଛି ନି। 2006 ନୁ 20 ତକ୍ ବି କିଛି ନି, 2022 ତକ୍ ବି କିଛି ନି ଗିଫ୍ଟ ଫିଫ୍ଟ। ଏବେ ଟିକେ ଟିକେ ଖାଲି ଜଷ୍ଟ ଟିଭି ଟୁଭା, ମୋବାଇଲ ମୋବାଇଲ ମାନଙ୍କୁ ଦେଖିକରି ଡଟ୍ କଲମ ଖାତା କୁତି ଦିଆ ନିଆ ହଉଛନ୍। ଆରୁ ମୁଇଁ ତ ଆସବାର୍ ବର୍ଷ ମନା କରିଦେମି ବୋଲଛେ, କାହିଁ ଗିଫ୍ଟ ଫିଫ୍ଟ ଆନବାର୍ ନାଇଁନ। ଆମର ଆସବ ଖାଲି ସାଧା ଆସବ, ଆର୍ ଜାଣା ଖାଇକରି ଯିବ ବୋଲି କହେମି ବୋଲଛେ। ଠିକ୍ ଅଛେ ଫ୍ରେଣ୍ଡସ୍, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ଭିଡ଼ିଓକେ ଏନ୍ଜୟ କରୁନ୍। ଚାଲୁନ୍ ଦେଖମା ଆଜି ବ୍ଲଗ୍ ଭିଡ଼ିଓ। ଆରୁ ପୂଜା ପାଠ ଆଗେ କରିଦଉଁ, ନଲକୁଆଁକେ ପାଏନ୍ ଟିକେ ଇଞ୍ଜିମା, ପୂଜା କର୍ମା। ନଲକୁଆଁର ପାଣି ଆନଲେ କାଣା ହେସି କି ପିଇବାର୍ ଲାଗି ବି ବଢ଼ିଆ। ଆର୍ ଆମର୍ ଇ ନଲକୁଆଁର ପାଣି ଟେଷ୍ଟ କଲି ଯେ ମୁଇଁ, ଭଲ୍ ବି ଏନ୍ତା ବ୍ଲାକ୍ ନି ହେଇ 48 ଘଣ୍ଟା ଭିତରେ ବୋଲିକି ପିଇବାକେ ବି ପଡ଼୍ସି। ଏକୁଆଗାର୍ଡ଼ର ପାଏନ୍ ଯେନ୍ତା, ଇନର୍ ପାଏନ୍ ବି ହେନ୍ତା ଭଲିଆନ, ଟିକେ ଟିକେ କମ୍ ବେଶୀ ପାତର୍ ଅନ୍ତର୍। ନାଇଁ ନାଇଁ, ଏବେ ଗିଫ୍ଟ ଫିଫ୍ଟ ଦେଖାବାର୍ ନାଇଁନ, ଟାଇମ୍ ନାଇଁନ ଆମର୍ ପାଖେ। କାଲି ଦେଖେଇ ଦେଇଛେଁ ବି ଟିକେ। ଆଉ ଠିକ୍ ଅଛେ, ଭିଡ଼ିଓଟି କଣ୍ଟିନ୍ୟୁ ରହୁନ୍, କଥା ହେଲେ ଫିର୍ ଟାଇମ୍ ହେଇଯାଏସି ବହୁତ। ପ୍ରିୟା ନୁ କରବୁ ଯେ ଆମେ ଦିଶୁ ଦିଶୁ ଗୋ। ଏ ଦିନି କେନ୍ତା ଧୁଇଛେ, ପବନ ନେଇ ଯିବା, ଏଟା କାଣା ଏଟା ତମେ? ଏ? ହଁ, ହେଠି ଧର। ହେଲା, ହେଲା, କେନ୍ ଫାଟବା। ହେଲା, ହେଲା। ନନି, କେନ୍ ଆଡ଼େ ଗଲା ଯେ ବୁଆ? ନାଇଁ ନ, ସେ ଆମର୍ ନନି ଯାଉଛେ, ନନି ନୁରୁଛେ। ଇଟା ଫିର୍ ଟିକେ ପଠେଇଦେମା ମୋର୍ କାକା ଶ୍ୱଶୁରକେ। ସେଉ ବୁନ୍ଦି, କଦଲୀ ପ୍ରସାଦ। ଆମର୍ ହେଇଛେ ଆଜି ଦାଇଲ୍ ଶାଗ୍ ଆର୍ ଉଇଲ୍। ଆଜ୍ଞା ଖାଉଛନ୍ ଆମ୍, ନିନି ଖାଏବା ଭାଜି ଶାଗ୍, ମୁଇଁ ଖାଏମି ନଲତା ଶାଗ୍। ଗରମ୍ ତ ପାରେ ଲାଗୁଛେ ନ, କେତ୍କେ ଛାଡ଼ବା ଯେ କିଏ ଜାନେ। ପଖାଲ୍ ଭାତ୍ ହେଲେ ଭଲ୍ ଲାଗ୍ସି, କାଁ କର୍ମା। ଦାଇଲ୍ ଶାଗ୍ ବି ଭଲ୍। ଦାଇଲ୍ ତରକାରୀ ନାଇଁ, ଦାଇଲ୍ ଶାଗ୍। ଇଟା ନିନିର ଯେନ୍ ବେବି କଟ୍ ବାଲ୍ ହେଇଥିଲା, ବହୁତ ବଢ଼ି ବଢ଼ି କରି ବହୁତ ହେଇଯାଇଥିଲା ନ କିନି, ଯେ ଆଜ୍ଞା ହେଟା ଫୋନ୍ କଲେ ମହିମୁଣ୍ଡା ସେ ଯେନ୍ ବାଲ୍ କାଟସନ୍ ସେ ସେଲୁନ୍ ନିକେ, ଯେ ସେ ସେଲୁନ୍ ବାଲା ବୋଇଲେ ମୁଇଁ ବଲାଙ୍ଗୀର ଆସିଛେଁ ବେଲେ ବହୁତ ଗରମ ହଉଛେ। ଆରୁ ନିନି ଫିର୍ ଖିଚ୍ ପିଚେଇ ଯାଉଥିଲା ଆରୁ ମତେ ବୋଲୁଥିଲା, ମୁଇଁ ଆର୍ ବେବି କଟ୍ କେବେ କଟେଇ ନି ହୁଏନ, ତୁଇ ମତେ ନେଲୁ କଟେଇ ଦେଲୁ, ଏନ୍ତା କଲୁ ସେନ୍ତା କଲୁ ବୋଲୁଥିଲା। ଯେ ମୁଇଁ ବୋଇଲି ତୋର୍ ଝିଅ ବି ଜାନସନ୍ କାଟି, କଟେଇ ହେବୁ ଯା ବୋଇଲି, ବୋଇଲେ ଏଇଟା ତାର୍ ଝିଅ କାଟି ଦଉଛନ୍। ହେଲା ଜି। ଆରେ ବା, ସାଇଜ୍ ହଉ। କେତେ ବାଲ୍ ଖାଲି ଦେଖ ତ। ହେଲା ଜି। କେତେ ବାଲ୍ ର, ଆର୍ ଗୁଟେ ଗୁଟେ ଅଛେ ତେ, ରାପି ଦେଲେ ଜନା ପଡ଼ବା। ହେଲା ଯେ, ଭଲ୍। ଭଲ୍ ଲାଗଲା କେଁ? ହେନ୍ତା ବାଲ୍ ଧରବାକେ ବି ଭଲ୍ ଲାଗଲା ନାଇଁ? ବେବି କଟ୍ ହେଟା ବଢ଼ିଥିଲା ନ ବୋ, ହେତେ ବାଲ୍, ହେତେ ଦିନ କଟେଇ ହେଲୁ ନ। ନି ବଢ଼ି କେଁ? ପଛାଡ଼ର୍ ବାଲ୍ କେନ୍ତା ବେଶ୍ ସାଇଜ୍ ହେଇଗଲାନ। ଲଟକି ଦେଇଛେ ଝାଲେଇଟା। ପାଏନ୍ ଟିକେ ଝିଟିକରି କରସନ୍ ରେ, ହେଥିର୍ ଲାଗି। କେଲା କରିକି ଦେଖ ତ, କେତେ ହେଇଛି ନା, ଆରୁ କାଟି। କେତେ ଲମ୍ବା ବାଲ୍ ଥାଉ ରେ, ହେଟା ଓହ୍ଲେଇ ଦେମା। ଏ ଉଠୁ। ଟାଇମ୍ ହେଇଗଲାନ ଏଟା 7 ବାଜିଗଲାନ, ଆର୍ ଗରମ ତ ଏନ୍ତା ଲାଗୁଛେ ଯେ ବା ନି କହନ। ଏଟା ଭାତ ଦାଲି ହେଇଗଲାନ, ଅଣ୍ଡା ଯୁଡ଼େ ଅନେକ କରିଛେ ଆଜ୍ଞାକୁ, ଭୁଜିଆ ବନାମା। ଆଜି ସଣ୍ଡେଟା ବି ଚିକେନ୍ ଖାଇମୁ ବୋଲୁଥିଲେ ବାବୁ, ହେନ୍ତା ବୋଲୁଥିଲା ଯେ ଏତେ ଗରମରେ ଚିକେନ୍ ଆଉ ଚିକେନ୍ରେ କାଣା ଗୁଟେ ଦେଖିଥିଲେ ମୁଇଁ ପେପର୍ରେ, ମୋବାଇଲରେ, ବେଲେ ସେଥିର୍ଲାଗି ମନା କଲି। ପାଏନ୍ ଟିକେ ଆନମା ନଲକୁଆକେ ଯାଇକରି। ବାଲ୍ଟିନ୍ ଇଆଡ଼େ ବାହାର କରିଥିନି ବୋଲି ଦେଖୁଥିନି, ଏଟା ବିଲେଇ କଲସ୍ର ପାଏନ୍ ପିଉଥିଲା, ଢାଲି ଦେଇଛେ। କାଣା କରବ ହେଲେ, ପିଟବ କି ନି ଏନ୍ତା ଥି କହ ତ, ଏତେ ଉତ୍ପାତ ହେଲେ? ଯିଏ ବି ହଉ, ଏତେ ଉତ୍ପାତ ହେଲେ ପିଟବ କି ନି? ମୁଇଁ ଦେଖୁଛେଁ ପାଏନ୍ ପିଉଛେ, ଏନ୍ତା ପାଏନ୍ ପିଉଛେ ଗା ବଏଲି। ପିଉ, କଲସ୍ର ପାଏନ୍ କାଏଁ ମନା କରମି ବଏଲି। ଢାଲି ଦେଇଛେ, ମରିଯିବ ବି ଦେଇଛେ ଏତ୍କି। ଏଇଟା କଲସ୍ ତ ପଡ଼ି ଯାଇଥିଲା ହାଡ଼େ ଗୁଡ଼ି ଗୁଡ଼ି କରି, ମୁଇଁ ଫିର୍ ବେଟି ଦେଇଛେ। ଏଇଟା ରିସ୍ମି ହେବ କି ନି ଏନ୍ତା ଥି କହ ତ? ପିଲା ତ ପିଇଲା, ଫିର୍ ଢାଲି ଦେଇଛେ, ହେତେ ଉତ୍ପାତ। ମତେ ରାଗ ଲାଗିଯାଏସି ହେନ୍ତା ଥି। ପାଏନ୍ ବାଲ୍ଟି ନି ଆନ, ନଲକୁଆଁ ପାଏନ୍ ଥଣ୍ଡା ଲାଗୁଥିସି, ଚାଏଁ ଲାଗୁଥିସି, ପୁରା ବଢ଼ିଆ ଲାଗୁଥିସି। ମଠିଆ ନେ ରୁଖିଦେମା। ମଇଲା ପାଏନ୍ କି କେନ୍ତା ଲାଗୁଛେ? ଅଣ୍ଡା ଭୁଜିଆ ଟିକେ ବନାମା, ଆଉ ମିଲ୍ ମେକର୍ ଫିର୍ ଭଜା ହେଇଥିଲା ଯେ ମିକ୍ସ କରିଦେମା। ଏଟା ଅଏଲ୍ ଭାଜୁଛେଁ ମୁଇଁ, ଯେନ୍ତା ଲାଗୁ କି ଜାଣା ଲାଗୁ। ଅଣ୍ଡାକେ ଫୁଟେଇ କରି ଦେଇଦଉନ, ଆର୍ ମିଲ୍ ମେକର୍କେ ଦେଇଦେମା। ଅଣ୍ଡା ଫଟେଇ କରି ପକେଇଦେଲିନ, ଆର୍ ହଲ୍ଦି ଟିକେ ବି ଦେଇ ଦେଇଛେଁ। ଆର୍ ପୁଡ଼ିଗଲା ଏନ୍ତା ହେସି। ଇଆଡ଼େ ବନ୍ଦ କରି ଦେଇଥିଲି ସୁଇଚ୍, ଏଛେନ୍ ଦେଇଦେମା ଏଇଟା। ଆଜି ଗୁଟେ ନୂଆ ପ୍ରକାରର ଅଣ୍ଡା ଭୁଜିଆ ହଉଛେ। ଆକ୍ଚୁଆଲି ମୁଇଁ ଏନେ ନିକେ ମିଲ୍ ମେକର୍ ଗୁଣ୍ଡ କରି କରି ଦେସି ଯେ, ଏନ୍ତା ଗୁଟାଟା ନି ଦେଇତେ। ଭଲ୍ ତ ଲାଗ୍ବା ଆର୍ କାଣା ଖରାପ୍ ଲାଗ୍ବା ହେଲେ। ଖରାପ୍ ଲାଗ୍ବାର ପ୍ରଶ୍ନ ଏଖା ନାଇଁନ। 9 ବାଜି ଆସ୍ଲାନ, ନିନି ଯାଇଛେ ଆମର୍ ପାଖର୍ ଜଣେ ନିନିର ବାର୍ଥଡେ ଯେ, ଆରୁ 8:40 ହେଇଗଲାନ। ସେ ଆସ୍ଲେ ଖାଏବା କି ନି କିଏ ଜାନେ। କାଲି ତ ଥିଲା ତାର୍ ବାର୍ଥଡେ, ମୁଇଁ ଭିଡ଼ିଓଟା ଅପଲୋଡ଼ ନି କରବାର୍ ତେଲ୍ କାଲ୍କେ କରମି। ଆମର୍ ଇନ ଶୀତଳ ଷଷ୍ଠୀର କଲସ୍ ଯାତ୍ରା ଫିର୍ ଥିଲା, ଯେନ୍ ଖରା ଗରମ ଯେ କାଣା ବା। ଆକ୍ଚୁଆଲି ଶୀତଳ ଷଷ୍ଠୀଟା ହଉଛେ ମଙ୍ଗଳବାର ବେଲେ, ଯେନ୍ ଶିବ ବିହାଟା କହୁଛେଁ ମୁଇଁ। ହେଇଯାଉ ଟିକେ 5 ମିନିଟ୍। ଦେଖ, ସବୁ କାମ କରବାର୍ ସରଲା, ଟିକେ ଜଲ୍ଦି ସରଲା ଆଜି ଯେ। ଶୁଇମି ବୋଲୁଥିନି ଯେ ମୋର୍ ଟିକେ କାଁ ହେଲା ଯେ ଦରଜ ହଉଛେ ରେ ବୁଆ। ବ୍ଲଡ଼ ପ୍ରେସର ଲୋ ହେଲା କି ବଢ଼ଲା କି କାଣା ଯେ, ମଝିରେ ଥରେ ମପେଇଥିଲି ଯେ ଲୋ ହେଇଥିଲା, ବେଲେ ଲୋ ବି ହେଇଥିବା କହି ନି ହୁଏ। ଏଇଟା ଟିକେ ଏତ୍କି ଏନ୍ତା ପେନ୍ ହଉଛେ, ଏତ୍କି ତକ୍, ଏତ୍କି ତକ୍ ନ। ଶୁଇମି ଗା ବୋଲୁଛେଁ, ଜଲ୍ଦି କାମ ସରଲା ଯେ କାଁ କରବ। ଆଜି ଆମର୍ ଇନର୍ ଶୀତଳ ଷଷ୍ଠୀର କଲସ୍ ଯାତ୍ରା ଫିର୍ ଥିଲା, କାଲ୍‌କେ ଅଛେ ପାରାୟଣ। ମୁଇଁ କହେମି ବଏଲି, ଭିଡ଼ିଓ ସେୟାର କରମି, କାର୍ଡ ସେୟାର କରମି ବଏଲି, ମଲା ଏନ୍ତା ପାସରି ଦେଇଛେଁ, କାଁ କରବ। କାଲ୍‌କେ ପାରାୟଣ ଅଛେ, ପରଦିନକେ ପାରାୟଣ ଅଛେ, 2 ଦିନ ଆମର୍ ଇନେ। ଆଉ ପୁରୁଣାପାଣିରେ ତ ହେଟା ମୀନା ବଜାର, ଜଲନ୍ଧର ଦରବାର ହେଲାନ, ଆଜିନୁ ଷ୍ଟାର୍ଟ ହେଇଗଲାନ, ଭଲିଆ ଲାଗୁଛେ। ଆର୍ ଖରା ଯେନ୍ ହଉଛେ, କାଣା ଦେଖିଯିବ କାଣା ହେଲେ ପୁରା। ଏଟା ଅଲତା ଟିକେ ନି ଲଗାମି ବଏଲା। ଏଟା ବନାଲୁ ଟିକେ, ହଲ୍ଦି ଟିକେ ଦେଇକରି ବନେଇଛୁଁ, ନାରଙ୍ଗୀ କଲର୍ କରିଛୁଁ। ଆର୍ ସକାଲୁ ଲଗାମା ବୋଲଛେଁ ମୁଇଁ ନିନିକେ। ବା, ଏ ଖରାଟା କେତ୍କି ଯିବା ଯେ କିଏ ଜାନେ। ଠିକ୍ ଅଛେ ଫ୍ରେଣ୍ଡସ୍, ଆଜିର୍ ବ୍ଲଗ୍ ଭିଡ଼ିଓ ଏତ୍କି ନ। ଆଶା କରୁଛେଁ ଭିଡ଼ିଓ ଭଲ୍ ଲାଗ୍ବା। ଭଲ୍ ଲାଗଲେ ଚ୍ୟାନେଲ୍‌ରେ ଯିଏ ନୂଆ ଅଛନ୍, ପ୍ଲିଜ୍ ଚ୍ୟାନେଲ୍‌କେ ଟିକେ ସବସ୍କ୍ରାଇବ୍ କରିବେ, ଭିଡ଼ିଓକେ ଭଲ୍ ଲାଗଲେ ଲାଇକ୍ କରିବେ, ସେୟାର କରିବେ, କମେଣ୍ଟ କରିବେ। ରହୁଛେଁ ଫ୍ରେଣ୍ଡସ୍, ବାଏ ବାଏ। ଫିର୍ ଗୁଟେ ନୂଆ ବ୍ଲଗ୍ ଭିଡ଼ିଓରେ କାଲ୍‌କେ ଭଲ୍ ହେଇଥିମା ବେଲେ ଭେଟ୍ ପଡ଼୍ମା। ଆମର୍ ଇନର୍ ପାରାୟଣ ଦେଖମା ତ ଦେଖମା, ନି ହେଲେ ଗୁଟେ ଜାଗାକେ ଯିବାର ଅଛି, ଘର ପ୍ରତିଷ୍ଠା ଗୁଟେକେ, ସେନର୍‌ଟା ଦେଖମା, ଯେନ୍ଟା ହେଲେ ଦେଖମା। Bye bye. ଏଟା ତାର୍ ହାତେ କେତେ ଲଗେଇଛେ। ଆମେ ତାର୍ ବାଲ୍ କାଟିଦେନୁ, କେନ୍ତା ହେଇଛେ ଦେଖେ ଟିକେ, ଦେଖେ ଟିକେ ବାଲ୍ କାଟଲାଟା। ମୁଇଁ ଆର୍ ତାର୍ ଭୁଜି କରି ବାଲ୍ କାଟିଦେନୁ ହେଟା। ସେ ପାର୍ଲର ନେ କଟେଇଥିଲା ବେବି କଟ୍, ବେଲେ ତାର୍ ବାଲ୍ ବଢ଼ି ଯାଇଥିଲା ନ, ମୁହଁ ପୁରା ଢାପି ଯାଇଥିଲା ନାଇଁ, ବେଲେ ତାହାକେ ଗରମର ଲାଗି ଭଲ୍ ନାଇଁ ଲାଗୁଥାଏ। ବେଲେ ଆନ୍ କାଟିଦେମା। ସେ ଆମର୍ ଯେନ୍ ଭଣାଦି ଆଜ୍ଞା ମାନେ କଟେଇ ହେସନ୍, ସେ ବାବୁକେ ଫୋନ୍ କଲି ଯେ ସେ ବେଲେ ବଲାଙ୍ଗୀର ହେଇଛେ ମୁଇଁ ବେଲେ। ବେଲେ କେନ୍ତା କର୍ମା, କେନ୍ତା କର୍ମା ବଏନୁ, ଆନ୍ ତାର୍ ଭୁଜିକେ ବଏନେ ମୁଇଁ କାଟିଦିଅ ବଏନି, ସେ କାଟିଦେଲେ। ଆର୍ ମୁଇଁ ତାହାକେ ଟିକେ ଫିର୍ ସାଇଜ୍ କରିଦେନି। ହେଇଛେ କି ନି କହେବେ, ଆମେ ବାଲ୍ କାଟି ଜାନ୍ଲୁ କି ନି ଯେ କହେବେ। ଚୁଟି ନାଇଁ ନ ବୋଲୁଥିବେ, ଅଛେ। ମୋର୍ ମାର ବାଲ୍ କାଟିଦେଲୁ। ଚୁଟିଟା ଅଛେ, ଚୁଟି ଅଛେ ଇଟା। ଖାଲି ସେ ଆଗ୍ ସାଇଡ୍‌ର ବାଲ୍ ଯେନ୍ ହେଇଥିଲା କେଁ? ଆଗ୍ ସାଇଡ୍‌ର ବାଲ୍ ଥି ପିଲା ବାଲ୍ ଏନ୍ତା ଦିଶେ, ପିଲା ବାଲ୍ କାଟି ଦେଇଛନ୍ ବୋଲବେ ବୋଲିକରି ଦେଖେଇ ଦେ। ହେନ୍ତା କେଁ? ହଁ, ଠିକ୍ ଅଛେ, ରହୁଛୁଁ ଫ୍ରେଣ୍ଡସ୍। ବାଏ ବାଏ, ଜୁହାର। Good night. ଫିର୍ ଗୁଟେ କାଲ୍‌କେ ନୂଆ ଫ୍ରେଶ୍ ବ୍ଲଗ୍ ଭିଡ଼ିଓରେ ଭେଟ୍ ପଡ଼୍ମା।